ମୁଇଁ ହଉଛେଁ କେଁସିର୍ ପଞ୍ଚାୟତର। ଇଥର ଯେତ୍କି ଆଜିରଟା କରା ପଥର ଯେତ୍କି ହେଇଛେ, ସବୁ ଚାଷୀ ଭାଇମାନେ ଆମେ ସବୁ କରା ପଥର ଥି ଧାନ୍ ମାନେ ଝଡ଼ି ଯାଇଛେ। ଗଲା ଥର ତ ଯେତ୍କି ଧାନ୍ ମାନେ କ୍ଷତି ହେଇଛେ, ସେଥିର୍ ଉଷୋ କଷା ସାର୍ ଖତ୍ ମାଡ଼ି ମାଙ୍ଗୁ ଆମେ ସୁଝି ନୁହେଁ ପାରୁଁ ତେଲ୍। ଇଥର ଯଦି କ୍ଷତି ହେଇଯିବା ବେଲେ କାଁ କରମୁ? ଏନ୍ତା ଥି ଲୋକ୍ ବିଷ୍ ଖାଏସନ୍। ଚାଷୀକେ ସରକାର୍ କାଣା ଦେଖୁଛେ? ଚାଷୀକେ କିଛି ନାଇଁ ଦେଖବାର୍। ଲୋକ୍ ଭାବୁଛନ୍ ଚାଷୀକେ ସବୁ ଜିନିଷ୍ ଦେଖୁଛେ ସରକାର୍। ଚାଷୀକେ ଆମ୍କୁ କାଣା ଦେଖୁଛେ? କିଛି ନାଇଁ ଦେଖବାର୍। ଇଥିର୍ ଲାଗି ବୋଲିକରି ଚାଷୀ ବିଷ୍ ଖାଉଛେ। ମୁଇଁ ଆପଣମାନଙ୍କୁ କାଣା କହେମି? ମୁଇଁ ଭାବିଛେଁ, ଇଟା ଯଦି ଏକଡ଼କ ଯଦି 5 ବସ୍ତା, 10 ବସ୍ତା ଯଦି ଧାନ୍ ଯଦି ନାଇଁ ଯଦି ଝଡ଼ବା, ମୋର୍ ହିସାବେ ଗୁଟେ ବାଟେ ଆମେ ଚାଷୀମାନେ ରହେମୁ ବୋଲିକରି ଭାବିଛେଁ। ହଁ, ଖରାପ୍ ହେଇଯିବା ପୁରା। ଇଟା 5 ମିନିଟ୍ ଥି ଗଲ ନାଇଁ ହେଲେ ଗଲ ଏକଡ଼କ 5 ବସ୍ତା, 10 ବସ୍ତା ଧାନ୍ ଖରାପ୍ ହେଇଯିବା। ବହୁତ ସ୍ପିଡ୍ ବାହିଛେ କରାଟା, ଦେଖୁନ୍। ଧାନ୍ ମାନେ ଝଡ଼ି ଯାଇଛେ ସବୁ ଗଛେ। ଆଉ ଧାନ୍ ଏ ଫିଲ୍ଡକେ ଦେଖୁନ୍, ଫିଲ୍ଡର ବି ପୁରା ଟେପି ପୁରା ଉଡ଼ି ଯାଇଛେ। ବର୍ଷା ହେବାରୁ ତାତି ସାମାନ୍ୟ କମିଛି ଓ ଏହା ଚାଷ ପାଇଁ ବୋଧହୁଏ କ୍ଷତି କରିପାରେ, କିନ୍ତୁ ଏହା ଭଲ। ତାତି କମିବାରୁ ଲୋକେ ଟିକେ ଆଶ୍ୱସ୍ତି ହେବେ। କରା ବର୍ଷା ହେବାରୁ ଆମର ଯେ ଭାଇମାନେ ଅଛନ୍ତି, ସମସ୍ତେ କରା ଗୋଟେଇକିରି ତାର ମଜା ନେଲେ ଓ ବହୁତ ଭଲ ଲାଗିଲା। କରା ବେଟି ବେଟି ଖାଏନୁ, ଆର୍ ସେଥି ମଜା ନେନୁ। ଏତେ ଖରା ପରେ ଏ ବର୍ଷାଟା ତମକୁ ଅନୁଭବ କେନ୍ତା ଲାଗଲା? ଭଲ୍ ଲାଗଲା, ଭଲ୍ ଲାଗଲା ଟିକେ। ଗଜବୁଜା।